ନୃସିଂହନାଥ ପଶ୍ଚିମ ଓଡ଼ିଶାର ଗୁଟେ ଏନ୍ତା ମନ୍ଦିର, ଯେନକି ଆଜି ବି ଭଗବାନ ବିଷ୍ଣୁ ଗୁଟେ ବିଲେଇ ରୂପେ ପୂଜା ପାଏସନ୍। ସେ ଇନ ଖାଲି ପୂଜା ନାଇଁ ପାଏବାର୍, ଜୁଗିଛନ୍ ଗୁଟେ ମହା ଅତ୍ୟାଚାରୀ ରାକ୍ଷସ ମୂଷିକ ଦତ୍ତକେ। ନୃସିଂହ ଚରିତ୍ରେ ଉଲ୍ଲେଖ ଅଛେ, ମୂଷିକ ଦତ୍ତ ମହାଦେବଙ୍କର ଠାନୁ ବର୍ ପାଇକରି ସବୁଆଡ଼େ ତାର୍ ପ୍ରକୋପ ଦେଖଉଥିଲା। ଶେଷକେ ସବୁ ଦେବାଦେବୀ ଭଗବାନ ବିଷ୍ଣୁଙ୍କର ଆଶ୍ରା ନେଲେ। ସେ ସମୟରେ ଭଗବାନ ବିଷ୍ଣୁ ମାର୍ଜାର କେଶରୀ ରୂପ ଧରିଥିଲେ। ମୁହୁଁଟା ତ ବିଲେଇର, ହେଲେ ଦିହିଁ ସିଂହଙ୍କର ଥିଲା। ସେ ରୂପ ଏତେ ଭୟଙ୍କର ଥିଲା ଯେ ମୂଷିକ ଦତ୍ତ ବି ତାର୍ ଜୀବନ ବଞ୍ଚାବାର୍ ଲାଗି ସେନୁ ଭାଗି ବସଲା। ମୂଷିକ ଦତ୍ତ ଦୌଡ଼ି ଦୌଡ଼ି କରି ଶେଷକେ ଗନ୍ଧମାର୍ଦ୍ଦନ ପର୍ବତକେ ପହଞ୍ଚିଲା ଆଉ ସେ ଭିତରକେ ପଶିଗଲା। ତାର୍ ପଛେ ପଛେ ଆସୁଥିଲେ ଭଗବାନ ମାର୍ଜାର କେଶରୀ। ତାଙ୍କର୍ ରୂପ ଦେଖି ଗନ୍ଧମାର୍ଦ୍ଦନ ବି ଡରିଗଲା ଆଉ ଗୁହାରି କରି କହେଲା, "ପ୍ରଭୁ, ଭିତରକେ ନାଇଁ ପଶୁନ୍।" ସେ ଦିନୁ ଭଗବାନ ବିଷ୍ଣୁ ଗନ୍ଧମାର୍ଦ୍ଦନର ସେ ଗୁମ୍ଫା ବାହାରେ ଜୁଗି ବସିଛନ୍। ବୈଶାଖ ମାସର ଶୁକ୍ଲ ଚତୁର୍ଦ୍ଦଶୀକେ ନୃସିଂହ ଚତୁର୍ଦ୍ଦଶୀ ବଲି ବି କହେସନ୍। ଆଉ ଯେହେତୁ ମାର୍ଜାର କେଶରୀ ଭଗବାନ ନୃସିଂହଙ୍କର ହିଁ ରୂପ, ଇ ଦିନ ଇନ ପାଲନ ହେସି ଗୁଟେ ମହାଯାତ୍ରା, ନୃସିଂହଙ୍କର ଜନ୍ମୋତ୍ସବ। ପାହାଡ଼ ଚଢ଼ିକରି ସବେ କପିଲଧାରନ ଗାଧିଥିସନ୍, ଯାର୍ ପାଏନ୍ କି ସ୍ୱୟଂ ମହାଦେବଙ୍କର ଗୋହତ୍ୟା ଦୋଷକେ ଧୁଇଥିଲା। ଇ ମନ୍ଦିରନ ଲୁକିଛେ ଆହୁରି ବହୁତ ସାରା କାହାନୀ। ସେଟା କନ୍ଧେନ୍ ବୁଢ଼ୀର ପୁଅକରା କଥା ହଉ କି ରାଜା ବୈଜଲ ସିଂଙ୍କର ସପନ। ଆପଣ କେନ୍ କେନ୍ କାହାଣୀ ଜାଣିଛନ୍, କମେଣ୍ଟ କରୁନ୍। ଆଉ ଆପଣମାନେ ଆସବେ କି ନାଇଁ, ନିଶ୍ଚୟ ବତାବେ।